ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ, ଆପଣମାନେ ବି ବହୁତ ହି ଭଲ୍ ଥିବେ। ଆଉ ଆଜ୍ ଆମେ ସେ ମିଟିଂରେ ଯିବାର ବେଲେ ସେ ବାଟେକା ଇନ୍ଦ୍ରଧନୁ ଦେଖଲୁଁ, ତ ଏଟାକେ ଫଟୋ ଉଠେଇ ପକେଇଥିଲି ଟିକେ। ତାପରେ ଇ ଭିଡିଓଟା ହଉଛେ ସଞ୍ଜ, ଆଉ ସେପ୍ଟେମ୍ବର 27 ତାରିଖର। ତ ଆଉ ଆମର୍ ବାବୁର ଜନମଦିନ ଥିଲା, ତ ତାହାରି ବାର୍ଥଡେ ଲାଗି ଏଟା ବନାବାର ଚାଲିଛେ ଏକା। ଆଉ ହେତି ମୁଇଁ କିଛି ମାନେ ବେଶୀ କିଛି ଆଉ କିଛି କରିନି, ମାନେ ସବଜି ବନେଇଥିଲୁଁ, ପୁଡ଼ି ବନେଇଥିଲୁଁ, ହେତ୍କି ନ, ମାନେ ବେଶୀ କିଛି ନି କରି। ଆଉ କେହେ ନି ଆସି, କାହାକେ ଡାକିନି, ଆମର୍ ଘରର୍ ଥିଲୁ, ଆଉ ଦୁଇ ତିନିଟା ଅଗଲ ବଗଲର ସବୁ ଥିଲେ, ଆଉ ମୋର୍ ମା ଘର, ଆଉ ମୋର୍ ଭଞ୍ଜା ଆସିଥିଲା, ହେତ୍କି ନ। ଆଉ ମାନେ ବେଶୀ କିଛି ନି କରି, ହେନ୍ତା ନ ଖାଲି ବନେଇକରି ଟିକେ ଖାଲି କେକ୍ କାଟିଦେଲୁ, ହେଇଗଲା। ଆଉ ଇଟା ମୁଇଁ ଛୋଲେ ତରକାରୀ ବନଉଛେଁ। ଆଉ ଭାବିଥିଲି ବି ଚିଲ୍ଲି ପନିର୍ ବନାବି କହିକରା, ହେଲେ ତ ପନିର୍ ମିଲଲା, ଆଉ ଯେନ୍ ବାକି ସାମାନ ଦିଆଯିସି ଚିଲ୍ଲିରେ, ସେ ସବୁ ସାମାନ ନି ମିଲଲା କହିକରା ମୁଇଁ ପନିର୍ ଚିଲ୍ଲି ନି ବନାବାର୍, ପନିର୍ ଅଧା ମାନେ ଭାଜି ଦେଇଛେଁ, ଖାଲି ମାନେ ଅଧା କଞ୍ଚା ରଖିଦେଇଛେଁ ଫ୍ରିଜରେ। ଆଉ ଇଟି ଅଧା ଯେନ୍ ଭାଜିଛେଁ, ସେଟାକେ ଇ ଛୋଲେରେ ପକେଇଦେବି କା। ଆଲୁ, ଛୋଲେ, ପନିର୍‌କେ ମିଶେଇକରା ତରକାରୀଟା ଗୁଟେ ବନଉଛେଁ, ବଢ଼ିଆଟା, ବଢ଼ିଆ ତରକାରୀଟା। ଆଉ ପୁଡ଼ି ବନେଇଦେମି, ମେଥି ପୁଡ଼ି। ଆଉ ତାପରେ ଆହୁରି ମାନେ ଦିନ୍ ବେଲର୍ ଭିଡିଓ ବି ଥିଲା, ତ ବହୁତ ହି ମାନେ ବଡ଼୍ ହେଇଯିବା ଭିଡିଓଟା କହିକରା ଏଥି ମୁଇଁ ମାନେ ଏଡ୍ ନି କରି। ଆଉ ଇଟା ବି ତ ବହୁତ ହି ଲମ୍ବା ହେଇଯାଉଥିଲା, ହେଥିର୍ ଲାଗି ମୁଇଁ ଅଧା ଅଧା କରିକରା, ମାନେ ହେବା ହେଲେ ଆଉ ଥରେ ବି ଭିଡିଓ ଅପଲୋଡ଼ ହେଇ ସାରିଲା ପରେ ଆଉ ଗୁଟେ ଭିଡିଓ ଅପଲୋଡ଼ କରିପାରବି, କରବି, ଦେଖବି, ଯଦି ନେଟ୍ ଥିବା ହେଲେ କରବି, ଆଉ ନି ଥିବା ହେଲେ ନି କରେ, କାଲକେ କରବି। ଆଉ ଇଟା ମୁଇଁ ମସଲାଟା କଷିଦେଲି, ଆଉ ସବୁ ମସଲା ଗୁରା ପକେଇଦେଲି ଏଥିକା, ଲାଲ୍ ମିର୍ଚା ପାଉଡର, କାଶ୍ମୀରୀ ମିର୍ଚା ଯେନ୍ କଲର୍ ଆଇସି ହେଟା, ଆଉ ଗୋଲମରିଚି ପାଉଡର ବି ଦେଇ ଦେଇଥିଲି। ଫେର୍ ମସଲା, ଆଉ ଗୁଟେ ପଠାନ୍ ଦୁକାନରେ ମିଲସି ସେଣ୍ଟ ଟାଇପ୍‌ର ମସଲା, ମାନେ ଗରମ ମସଲାଟା, ବହୁତ ହି ଟେଷ୍ଟ ଲାଗ୍ସି ହେଇ ମସଲାଟା ଦେଲେ। ତ ହେଇ ମସଲାଟା ବି ପକେଇଦେଲି, ଆଉ ଟମାଟର କାଟିକରା ଫେର୍ ଦେଇଦେବି ଛୋଟ୍ ଛୋଟ୍ କରିକରା। ଆଉ ଏନେ ଚନାଟା ମୋର୍ ସିଝି ଯାଇଛେ ଯେ କୁକର୍ ଥିକା। ଆଉ ମୁଇଁ ଆଘେ ମସଲାଟା ଭଲ୍ କରି ଭାଜି ଦେସି, କଷି ଦେସି ମସଲାକେ ଭଲ୍ କରି। ତାପରେ ଯେନ୍ ଆଲୁ ଚନାଟାକେ ଫିର୍ ପକାବି, ଆଲୁଟାକେ ଫିର୍ କୁକର୍‌ନୁ ବାହାର କରି ପକାବି, ତାପରେ କାଟିକରା ଫିର୍ ପକାମା। ଆଉ ଇଟା ମୁଇଁ ଟମାଟରଟାକେ ଧୁଇ ଦଉଛେଁ, ଏଖେନ୍ କାଟିଦେବି ଟମାଟରଟାକେ। ଫିର୍ ଧନିଆ ପତର୍ ବି କାଟବାର୍ ଅଛେ କା। ଫିର୍ ଟମାଟର କାଟି ସାରଲା ପରେ ଧନିଆ ପତର୍‌କେ କାଟବି। ଆଉ କେତେ ଦିନ ହେଲାନ ଭିଡିଓ ନି ପକଉଥିଲି ଏକା। ଆଉ ଭିଡିଓ ପକାବାର୍ ମାନେ କାରଣଟା କାଣା ହେଲା କି, କାଇନ୍ ମାଷ୍ଟର ଯେନ୍ ଭିଡିଓ ଅପଲୋଡ଼ କରବାରଟା ବହୁତ ହି ମାନେ ପରେଶାନ କରୁଥିଲା। ମାନେ ଭିଡିଓ ଅପଲୋଡ଼ ହେବା ପୁରା ମାନେ ଆଉ ଟିକେ 10% ଥିବା ହେବାର୍ ଲାଗି, ହେଟା ହଟି ଯାଉଥିଲା। ହେନ୍ତା ହେଇ ହେଇକରା କେତେ ଦିନ ହେଇଗଲା ବେଲେ ମୁଇଁ ଫେର୍ ବୋର୍ ହେଇଯାଉଥିଲି। ବୋର୍ ମାନେ ଦିମାଗ ଖରାପ ହେଇଯାଉଥିଲା ମୋର୍, କରତେ କରତେ କରା ନି ହଉଥିଲା ବେଲେ, ହେଥିର୍ ଲାଗି ମୁଇଁ ଫେର୍ ଭିଡିଓଟାକେ କେତେ ଦିନ ହେଲା ବନ୍ଦ କରିଦେଇଥିଲି, ନି କରେ ଭିଡିଓ ଫିଡିଓ ଅପଲୋଡ଼ ହେବାର୍ ନି କହିକରା ପରେଶାନ ହେଇଯାଇଥିଲି। ଫେର୍ ତାପରେ ଫେର୍ ଆମର୍ ବାବୁକେ କହେଲି ମୁଇଁ, ମୋର୍ ବଡ଼୍ ବେଟାକେ, ଯାହାର ଜନମଦିନ ହେ ସେ ତାକେ କହେଲି, ତ ସେ କହେଲା, "ନେହି, ତୁଇ ହେ କାଇନ୍ ମାଷ୍ଟରକେ ଡିଲିଟ୍ କରିଦେ, ଫିର୍ ଦୁସରା କାଇନ୍ ମାଷ୍ଟର ଡାଲ୍, ହେନ୍ତା ମାନେ ପରେଶାନ କରୁଛେ ହେଲେ," କହେଲା। ବେଲେ ଫିର୍ ମୁଇଁ କାଇନ୍ ମାଷ୍ଟର ଡିଲିଟ୍ କରିକରା ଫିର୍ ଦୁସରା କାଇନ୍ ମାଷ୍ଟର, ଯେନ୍ତା ଇ କାଇନ୍ ମାଷ୍ଟରର ଉପରେ ଯେନ୍ ଲୋଗୋଟା ନି ଦେଖାଯିବାର, ଗୁଟେ କାଇନ୍ ମାଷ୍ଟର ଯେନ୍ତା ଲେଖା ହେଇଛେ କାଇନ୍ ମାଷ୍ଟର ଲୋଗୋଟା, ସେଇ କାଇନ୍ ମାଷ୍ଟରଟାକେ ଫିର୍ ଡାଉନଲୋଡ଼ କରଲି ଆଉ ଫିର୍ ହେଥି ଭିଡିଓ ଅପଲୋଡ଼ କରୁଛେଁ। ଆର୍ ଆଉ ଗୁଟେ କାଇନ୍ ମାଷ୍ଟରର ଇ ଲୋଗୋଟା ନି ଦେଖାଯିସି କା। ବେଲେ ଇଟାକେ ଡାଉନଲୋଡ଼ କରଲି, ଫେର୍ ଏଥି ଏଖେନ୍ ଅପଲୋଡ଼ କରଲି। ଆଉ ଇଟା ଆମର୍ ଗୁଟେ ବାବୁ, ଛୋଟ୍ ବାବୁ ଖାଲି ବୁଲୁଛେ ମୋବାଇଲ୍ ଧରି ଧରି କରା, ଭିତରେ ବାହାରେ ହଉଛେ କା, ଆଉ ଗେମ୍ ଖେଲୁଛେ। କାଏଁ କି ଫ୍ରି ଫାୟାରରେ ସବୁ ଛୁଆମାନେ ତ ପାଗଲ୍, ହେଥିର୍ ଲାଗି ସେ ଫ୍ରି ଫାୟାର ଗେମ୍ ଖେଲୁଛନ୍ ଆଉ ମୋବାଇଲ୍ ଧରି ଧରି କରି ଇଆଡ଼େ ଥରେ ସିଆଡ଼େ ଥରେ ହଉଛେ କା। ଆଉ ବଡ଼ଟା ଯାଇଛେ ତାର୍ ବାପା ସାଙ୍ଗେ କେକ୍ ଆନି କାଜେ, ଆଉ କେକ୍ ନେଇକରି ଆସ୍ବା ଏଖେନ୍କା। ତାପରେ ମୋର୍ ଶାଶ୍ ବି ଆଏବା ହେଲେ ତାକେ ମୁଇଁ କହେବି ଅଟା ଟିକେ ସାନି ଦେବା। ଅଟା ମାନେ କହେବି କାଣା, ନିଜେ ନ କହେଲା କି ଦେ ମୁଇଁ ସାନିଦେବି କହେଲା। ବେଲେ ମୁଇଁ ହେଟା ମେଥି ଆଉ ନୁନ୍ ଦେଇ ଦେଇଥିଲି, ଆଉ ଟିକେ ତେଲ୍ ଦେବାର୍ ଥିଲା ମତେ ସେ ଅଟାରେ, ତ ଦେଇକାଜେ ଭୁଲି ଯାଇଥିଲି। ଆଉ ଦେଇଛେଁ କାଁ, ଆଡ଼େ ସବଜି ବି ବନଉଛେଁ। ତ ଫିର୍ ମୋର୍ ନନଦ୍ ଫୋନ୍ କରିଥିଲା, ସେ ଦିଲ୍ଲୀ ବାଲି, ତ ତାର୍ ସାଙ୍ଗେ ମୁଇଁ କଥା ଲାଗତେ ଲାଗତେ ସେ ତେଲ୍ଟା ଦେବାର୍ ଲାଗି ଭୁଲି ଗଲି କା। ଆଉ ଫେର୍ ଆଉ କହେଲି, ମୋର୍ ଶାଶ୍ ଯେବେ ବି ଅଟା ସାନବା ନା, ବହୁତ ହି ଗିଲା କରିଦେସି। ତ ମୁଇଁ କହେଲି, ଟିକେ ମାନେ ଟାଇଟ୍ ରଖବ ଅଟାଟାକେ, ବେଶୀ ଗିଲା ନି କରବ। ତ ସେ କାଏଁ କରିଛେ, ବହୁତ୍ ହି ପୁରା ଟାଇଟ୍ ରଖିଦେଇଛେ କାଁ ଅଟାକେ। ଲେକିନ୍ ସେ ପୁଡ଼ିଟା ଯେନ୍ ସେ ପାପଡ଼ି ଯେନ୍ତା ଟାଇପ୍‌ର ନି ବନସି କାଁ, ଯେନ୍ ମୋଟା ମୋଟା ଗୁଟେ ପୁଡ଼ି ବନାସନ୍ ଯେ, ହେଇ ଟାଇପ୍‌ର ପୁଡ଼ି ବନେଇଥିଲା। ଲେକିନ୍ ବହୁତ ହି ଭଲ୍ ବନେଇଥିଲା, ବହୁତ ଭଲ୍ ଲାଗୁଥିଲା ଖାଇବାର୍ ଲାଗି। ସେ ସବୁ ଭିଡ଼ିଓ ଆଉ ଦେଖେଇନି, କେନ୍ତା କାଣା ଖାଏଲେ, କାଏଁ କରଲେ ସବୁ, ସେ ସବୁ ଭିଡ଼ିଓ ନି କରିକା। ଆଉ ମୁଇଁ ହେତ୍କି ନ ବନାବାର୍ ଜଗର୍ ଭିଡ଼ିଓ କରୁଛେଁ, କେକ୍ ମାନେ ଟିକେ କାଟଲା, ହେ ହେତ୍କି ଯାଏଁ ଭିଡ଼ିଓ କରିଦେଇଛେଁ। ଆଉ ଇଟା ଆମର୍ ବାବୁକେ କହିଲି, ଯେତ୍କି ସାମାନ ପତର୍ ମାନେ ବଜାର୍ କରିକରା ଅନା ହେଇଛେ, ସବୁଟାକେ ଟିକେ ସଜେଇକରା ରଖିଦେ କହିଲି, ବେଲେ ସେଟା ସେ ସବୁ ରଖିଦେଲା ଫ୍ରିଜରେ। ହେଟା ରସୁଣଟା ରଖି ଦଉଥିଲା, ଲେସୁନଟା ଡାଲାରେ ଫ୍ରିଜରେ ରଖ୍ସି ତ ମୁଇଁ ହେଥିର୍ ଲାଗି। ଆଉ ସେ ଆଲୁ ପିଆଜ ଗୁରାକେ ସେ ଏଥି ରଖିଦେଲା ଝୁଡ଼ିରେ। ଆଉ ଏଖେନ୍ ମସଲାଟା ଭଲ୍ କରି ମୁଇଁ ଭାଜ୍‌ବି, ଆଉ ଟମାଟର୍ ଗଲି ଯିବା। ଦେଖ, ଟମାଟର୍ ଗଲି ଆଏଲାନ, କାଁଜେ ମୁଇଁ ପୁରା ଛୋଟ୍ ଛୋଟ୍ କାଟିଥିଲି ନା ଟମାଟର୍, ହେଥିର୍ ଲାଗି। ଆଉ ଦେଖୁନ୍, ଏନେ କେତେ କେଚରା ବି ହେଇଯାଇଛେ। ଏଖେନ୍ ଏଟା ଗୁରାକେ ସବୁ ସଫା କର୍ମା ଝାଡ଼ୁ ମାରିକରା। ଲେସୁନ୍ ଚୋପା, ସବଜି ଉବଜି କାଟିଥିଲି, ସବୁ କେଚରା ପଡ଼ିଥିଲା, ସବୁକେ ସଫା କରବି। ଆଉ ଆମର୍ ବାବୁ ବହୁତ ହି ଖୁସ୍ ଅଛେ, କାଁଜେ ତାର୍ ବାପା କେକ୍ ଆନିଦେଲା ତ ହେଇଥିର୍ ଲାଗି। ମନା କରିଥିଲା କି ମୁଇଁ କେକ୍ ନି ଆନେ, ହେନ୍ତା ଖାଲି ପୁଡ଼ି ସବଜି ବନାମା ଆଉ ଦୁଇ ତିନିଟା ଛୁଆ ଡାକିକରା ଖୁଆମା କହିଥିଲେ। ବେଲେ ସେ ଟିକେ ମୁହଁଟା ଶୁଖେଇଥିଲା। ତାପରେ ତାର୍ ବାପା ଫେର୍ ଯାଉଛେ ମୁଇଁ ଇଆଡ଼ୁ, ସେ ତୋର୍ ଲାଗି ମୁଇଁ କେକ୍‌ର ଜାଗାରେ ସେ ପେଟିସ୍ ନା କାଏଁ କହେସନ୍ ସେଟାକେ, ଭୁଲିଗଲି ମୁଇଁ ବି କାଏଁ କହେସନ୍ ଏଟାକେ, ହେଇଟାକେ ଆନିଦେବି କହିଲେ, ବେଲେ ଯାଇଥିଲେ, ବେଲେ କେକ୍ ଧରିକରା ଆଇଲେ ବେଲେ ବହୁତ ହି ଖୁସ୍ ହେଇଗଲା ସେ। ଆଉ ଫିର୍ କେକ୍ କାଟଲା। ଆଉ ବେଶୀ କିଛି ସଜାସଜି କିଛି କରିନି, ହେନ୍ତାନ କେକ୍ କୁକା କାଟିଦେଲୁ। ଆଉ ମାନେ କାଣା କବି, ଇଟା ମୋର୍ ଶାଶ୍ ଏଖେନ୍ ଆଇଲେନ, ଏଖେନ୍ ଅଟାଟା ଟିକେ ସାନିଦେବେ। ମୋର୍ ଶାଶ୍, ମୋର୍ ଦିଅର୍ ଆସ୍ଲେ। ଏଟା ଆମର୍ ବାବୁ ହେ, ମୋର୍ ଦିଅର୍ ବାହାରେ ଠିଆ ହେଇଛେ ଗା, ଢୁକବା ଏଖେନ୍। ଆଉ ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ, କମେଣ୍ଟ କରିଦେବେ, ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ସେୟାର କରବେ। ଆଉ ମୋର୍ ମସଲାଟା ଭାଜି ହେଇଗଲାନ, ମୋର୍ ବାବୁ ଆଲୁ ରଖିଦେଲାନ, ଇଆଡ଼େ ମୁଇଁ ଏଟାକେ ଘଷେଇ ଦଉଛେଁ। ଏଖେନ୍ ଆମର୍ ଶାଶୁ ମା ସେ ଅଟାଟା ସାନି ଦେବେ। ଆଉ ଭିଡ଼ିଓକେ ବେଶୀ ଲମ୍ବା ନି କରେ, ଏତ୍କିନ ଭିଡ଼ିଓଟାକେ ମାନେ ରଖବି ଇଠାନ। ବହୁତ ହି ଲମ୍ବା ହେଇଯାଉଛେ, ବହୁତ ମାନେ ବେଶୀ ଲମ୍ବା ହେଲେ ଫିର୍ ଭିଡ଼ିଓ ଅପଲୋଡ଼ କରି କାଜେ ନି ହେସି, ଏକ୍ସପୋର୍ଟ ବି ନି ହେସି। ଏଥିର୍ ଲାଗି ଭିଡ଼ିଓକେ ବେଶୀ ଲମ୍ବା ନି କରେ ଭାବୁଛେଁ, ଭିଡ଼ିଓକେ ନେ ରଖବି। ଆଉ ବାକି ଗୁରା ଦୁସରା ଭିଡ଼ିଓରେ ଦେଖିକା ଯେ ମିଲବା। ଦେଖବି ଭିଡ଼ିଓଟା ଯଦି ଏଖେନ୍ ଜଲ୍ଦି ସେ ଅପଲୋଡ଼ ହେଇଯିବା ହେଲେ ଫିର୍ ଆଉ ଗୋଟେ ତାର୍ ଭାଗଟାକେ ଅଧା ଫିର୍ କରବି ଅପଲୋଡ଼। ଆଉ ଭିଡ଼ିଓ ଇନେ ରଖୁଛେଁ। ବାଏ ବାଏ, ବାଏ ବାଏ ସାଙ୍ଗମାନେ।